ସମସ୍ତଙ୍କୁ ମୋର୍ ଜୁହାର, ଜୟ ମା ସମଲେଇ। କେନ୍ତା ଅଛ ସାଙ୍ଗମାନେ? ଆଶା କରୁଛେଁ ସଭେ ବହୁତ ଭଲ୍ ଥିବ। ମୁଇଁ ତ ବହୁତ ଭଲ୍ ଅଛେଁ। ୱେଲକମ୍ କରୁଛେଁ ମୋର୍ ଗୁଟେ ଛୋଟ୍ ମିନି ଭ୍ଲଗ୍‌କେ। ସାଙ୍ଗମାନେ, ସଭେ ତ ଜାନିଛ, ସବୁ ବରଷ୍ ଭାଦ୍ରବ ମାସ୍ ଶୁକ୍ଳ ପକ୍ଷ ଚତୁର୍ଥୀ ତିଥିନେ ପଡ଼୍ସି ଆମର୍ ଗଣେଶ ପୂଜା। ଗଣେଶ ଭଗବାନ ବୁଦ୍ଧି ଆଉ ଜ୍ଞାନର୍ ଦେବତା ଆନ୍ତ ନା? ମତେ ତ ହେନ୍ତା ଲାଗ୍ସି, ତୁମକେ ମାନକେ କେନ୍ତା ଲାଗ୍ସି, ମତେ ଟିକେ କମେଣ୍ଟ କରିକିନା କହେବ। ଆଜିର୍ ଦିନଟା ଛୁଆମାନକର୍ ମଜା ଏ। ଉଠିକିନା, ନିତ୍ୟକର୍ମ ସାରିକିନା, ନୂଆ ସାର୍ଟ ପେଣ୍ଟ ପିନ୍ଧିକିନା, ଫୁଲ୍, ନଡ଼ିଆ, ଲଡୁ, କଦେଲ୍ ଧରିକିନା କେତେ ସୁନ୍ଦର ସ୍କୁଲକେ ଯିବେ। ମନ୍ଦିର୍, ଘର୍ ଆଉ ସ୍କୁଲନେ କେତେ ଧୁମଧାମ୍ ଥି ଗଣେଶ ପୂଜା ପାଲନ କରସନ୍ ନା? ଯେନ୍ ମାନେ ସ୍କୁଲ ଆଉ କଲେଜକେ ଯାଇଥିଲ, ମୁଇଁ ତ ଘରେ ପୂଜା କରିଦେଲି। ଆମର୍ ଘର୍ ପାଖେ ବି ଗଣେଶ ପୂଜା କରିଥିଲେ, ତ ଇଭିନିଂ ଟାଇମ୍‌ରେ ଆମେ ଟିକେ ଜଷ୍ଟ ଯାଇଥିଲୁ ଦେଖବାର୍ ଲାଗି। ଡେକୋରେସନ୍ ବହୁତ ଭଲ୍ କରିଥିଲେ, ଡେକୋରେସନ୍ ଦେଖିକିନା ମତେ ବହୁତ ଭଲ୍ ଲାଗଲା। ସାଙ୍ଗମାନେ, ମୋର୍ ଭିଡ଼ିଓ କେନ୍ତା ଲାଗଲା, ଲାଇକ୍, ସେୟାର, ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବ। ରହୁଛେଁ, ଜୟ ମା ସମଲେଇ।